ସୁନାକେ ସ୍ୱାଗତ କରୁଛେଁ। ଆରୁ ଆଜକା ଆମେ କୀର୍ତ୍ତନ ନାଚି ଯାଉଛୁଁ ବଏଲା ତ। ବଏଲା ବୋଲୁଛେଁ, ଏଇଟା ଭିଡିଓ ବନଉଛେଁ କି ନି? ଏ ଯାଉଛେଁ ଯେ। ଚାଲ, ଚାଲ, ଚାଲ। ତ ଇଟା ଆମେ ଗାଡ଼ି ତ ଚାଲିଗଲା ନା, ବନେଇ ଦେଇ ପଲେଇ ଆନୁ ଇଟା। ଗୋରପାଲିଟା କ୍ରସ୍ କଲୁ ନା। ଆରୁ ଭିତର ଆଡ଼େ ଇଟା ଟିକେ ଦେଖ। ରେ ବାପ ରେ। ପୁରା ଜାଗା ଦେଖୁନ୍ ରେ। ଏ ସାଲା ରେ। ଏ ଯୋଗ ଭୋଗ କରି ଗାଡ଼ି ବହୁତ ଗହଦୁଛେ। ମୋର୍ ମୋବାଇଲ ମୁବଲା କିଛି ଧରି ନାଇଁ ହେବାର୍, ଯେନ୍ତା ଗହଦୁଛେ ଯେ।